ଅଛନ୍, ଆମେ ବି ଭଲସେ ଅଛୁଁ। ଆଜି ଚାଲ ନୂଆ ଜିନିଷଟେ ବନାମା, ଆଉ ଆଜି ମୁଇଁ ବନାମି ମାଲପୁଆ। ଆର୍ ଚାଲ ଦେଖାମି ମୁଇଁ କେନ୍ତାକି ବନାମି, ଚାଲ ଦେଖମା। ଫାର୍ଷ୍ଟ ଜାଗାଟେ ନେମା, ଆଉ ସେଥିରେ ଏଇଟା ମୁଇଁ ଅଧା କେଜି ଅଟା ଗୁଡ଼ ଦେଇଛେଁ, ଏଇଟା ଅଧା କେଜି। ଆଉ ଇହାଦେକା ଏଇଟା ସୋଢ଼ା ଟିକେ ଦେମା, ଯେତ୍କି ଲାଗ୍ବା ସେତ୍କି। ଇହାଦେ ସ୍ୱାଦ ଅନୁସାରେ ନୁନ୍ ଦେମା, ଯେତ୍କି ତାର୍ ମାନେ ଲାଗ୍ବା ହେତ୍କି ନୁନ୍ ଟିକେ ଦେମା। ଭଲକି ଟିକେ ଘାଟି ଦେମା, ସେଟା ସବୁ ମିକ୍ସ ହେଇଯିବା, ନୁନ୍ଟା ଯେନ୍ଟା ସବୁଆଡ଼େ ମିଶିଯିବା। ତାପରେ ଏଇଟା ହଉଛେ ସୋଫ୍, ଯେନ୍ଟା କି ଏଇଟା ଦେମା ଟିକେ। ଏଇଟା ଦେଲେ ଟିକେ ତାର୍ ଟେଷ୍ଟ ଟିକେ ଅଲଗା ଆସ୍ବା ଆଉ ତାର୍ ମାନେ ଫ୍ଲେଭର୍ ବି ଟିକେ ଅଲଗା ଦେବା ଆଉ ଭଲ୍ ଲାଗ୍ସି ଏଇଟା ଟିକେ ପକାବ ବେଲେ। ଇହାଦେ ଟିକେ ହାଲକା ହାଲକା କରି ପାଏନ୍ ଦେମା, ଟିକେ ଟିକେ କରି ପାଏନ୍ ଦେମା ଆଉ ଭଲ୍ କରି ତାହାକେ ଘାଟ୍ମା, ଯେନ୍ଟା କି ସବୁ ମିଶିଯିବା ସବୁଥି। ଇହାଦେ ଚିନି ଦେମା, ଯେତ୍କି ତାର୍ ମାନେ ଲାଗ୍ବା ସ୍ୱାଦ ଅନୁସାରେ ଚିନି ଟିକେ ଦେମା ଆଉ ଭଲ୍ କରି ତାହାକେ ଘାଣ୍ଟି ଦେମା। ତାର୍ ମାନେ ସବୁ ଚିନି ଯେନ୍ତା ସବୁଆଡ଼େ ମିଶିଯିବା, ଭଲ୍ ହେବା। ଦେଖ, ଜହ ପାଏନ୍ ନି କରୁ ଆଉ ଟିକେ ବହଳା କର୍ମା। ଜହ ପାଏନ୍ କଲେ କାଣା ଛେତ୍ରେଇ ଯିବା ଆଉ ଭଲ୍ ନି ହୁଏ। ଦେଖ, କେତେ ସୁନ୍ଦର୍ ହେଇଛେ ଆମର୍ଟା, ଜହ ପାଏନ୍ ବି ନି ହେବାର୍, ମୋଟା ହେଇଛେ। ଆଉ ସେନ୍ ଢାକିନି ଟିକେ ଢାପିଦେମା, 2ରୁ 3 ଘଣ୍ଟା ତକ୍ ସେଟା ଥୁଇଦେମା। ଇହାଦେ ଆମର୍ 3 ଘଣ୍ଟା ହେଇଗଲାନ, ଆଉ ଚାଲ ଏଛେନ୍ ବନାମା। ଗ୍ୟାସ୍ ଜାଲ୍ମା, ଏବେ କଢ଼େଇ ଗୁଟେ ବସାମା। କଢ଼େଇଥି ହାଲକା ଟିକେ ପାଏନ୍ ଦେମା ସେଥିରେ। ଆଉ ଚିନି ମୁଇଁ ମାପିକି ରଖିଛେଁ, ଚିନିକେ ଦେଇଦେମା। ଆଉ ଟିକେ ଭଲ୍ କରି ସେଟାକେ ଘାଣ୍ଟି ଦେମା, ଯେନ୍ତା ସବୁ ମିଶିଯିବା ସବୁଥି। ଭଲ୍ କରି ଟିକେ ଘାଣ୍ଟି ଦେମା, ଯେନ୍ତା ଚିନି ପୁରା ଆମର୍ ସବୁ ପୁରା ବିଲିଯିବା ଆଉ ମିଶିଯିବା। ଦେଖ, ଚିନି ଶିରା କେତେ ସୁନ୍ଦର୍ ହେଲାନ। ଏଛେନ୍ ଇଲାଚି ଆଉ ଲବଙ୍ଗ୍କେ ପକେଇଦେମା ଭଲ୍ କରି। ସେଟା ଦେଲେ ଟିକେ କହର୍ ବଢ଼ିଆଁ ହେବା ଆଉ ଟେଷ୍ଟ ବି ଟିକେ ଅଧିକା ଲାଗ୍ବା। ଭଲ୍ କରି ଟିକେ ଏବେ ଘାଣ୍ଟମା ସେଟାକେ। ଭଲ୍ କରି ଟିକେ ଘାଣ୍ଟମା, ଯେନ୍ତା ଆମର୍ ଚିନି ଶିରା ଯେନ୍ତା ଜ୍ୟାଦା ତାର୍ ମାନେ ହେଟା ବି ନି ହେବା, ଜ୍ୟାଦା ନରମ୍ ବି ନି ଥିବା, ଟିକେ ବହଲ୍ ବହଲ୍ ଟିକେ ହେଟା କର୍ମା ସେଟାକେ। ଦେଖ, ଚିନି ଶିରା ଆମର୍ ହେଇଗଲାନ, କେତେ ବଢ଼ିଆଁ ହେଲା। ଇହାଦେ ଓହ୍ଲେଇଦେମା ଚିନି ଶିରାକେ, ଆଉ ସେଥିରେ ଆଉ ଗୁଟେ କଢ଼େଇ ବସାମା। ଆଉ ସେଟା ଢାବିକି ରଖିଥିନା। ଏଛେନ୍ ଦେଖ କେତେ ବଢ଼ିଆଁ ହେଇଛେ। ଢାବିକି ଟିକେ 2-3 ଘଣ୍ଟା ରଖିଦେଲେ କାଣା ହେସି କି ସେଟା ଯେନ୍ ବନାମୁ ଟା ମାଲପୁଆଟା ଟିକେ ସଫ୍ଟ ହେବା, ମାଲପୁଆ ଟିକେ ସଫ୍ଟ ହେଲେ ଭଲ୍ ଲାଗ୍ବା। ଏବେ କଢ଼େଇ ବି ଗରମ୍ ହେଇ ସାରିଲାନ, ସେଥିରେ ଏଛେନ୍ ଚାଲ ତେଲ୍ ଦେମା। ତେଲ୍ ଦେଖ, ଏଇଟା ଗରମ୍ ହେଲାନ। ଇହାଦେକା ଏଥିରେ ଦେଇଦେମା ମାଲପୁଆ ବନାବାର୍ ଲାଗି ଯେନ୍ ବନେଇଥିନାଟା। ପୁରା ଗୋଲ୍ଡେନ୍ ହେବାର୍ ତକ୍ ତାହାକେ କର୍ମା। ଆଉ ଇଟା ହେଇ ଆସ୍ଲାନ, ଏବେ ଏହାକେ ଲେହେଟେଇ ଦେମା। ଭଲ୍ କରି ଦେଖ, କେତେ ସୁନ୍ଦର୍ ଭାବରେ ହେଇଛେ, କେତେ ବଢ଼ିଆଁ ଗୋଲ୍ଡେନ୍ ହେଇଛେ। ଇହାଦେ ଆମର୍ ଇଟା ହେଇଗଲାନ ମାଲପୁଆଟା, ତାହାକେ କାଢ଼ିଦେମା। ଆଉ ଇହାଦେକେ ଏଇଟା କାଢ଼ିକିରି ଚିନି ଶିରା ଯେନ୍ କରିକିରି ରଖିଥିନା, ସେଥିରେ ଇହାଦେ ଏଟାକେ ପକେଇଦେମା। ଭଲ୍ କରି ଚିନି ଶିରାଟା ଭେଦବା ଭିତରେ ଉପରେ, ସେଥିରେ ଚିନି ଶିରା ଟିକେ ଭଲ୍ କରି ଦେମା। ମାଲପୁଆଟା କାହା କାହାକେ ଭଲ୍ ଲାଗ୍ସି, ନିହାତି କହେବେ ଆଉ ନିହାତି କମେଣ୍ଟରେ ଜନାବେ। ମତେ ତ ଭଲ୍ ଲାଗ୍ସି ମାଲପୁଆ, ଆମ ଘରେ ବି ସମସ୍ତେ ଖାଏସୁଁ ମାଲପୁଆ। ସେଥିର୍ ଲାଗି ଏଇଟା ଆଜିକା ବନାସି ବଇନିଆ, ହେଥିର୍ ଲାଗି ବନାନି ମାଲପୁଆ। ଆମର୍ ମାଲପୁଆ ବି ଏଇଟା ହେବାର୍ ସରି ଆଏଲାନ। ଗ୍ୟାସ୍ ଲୋ କରିକିରି ଏକା ଯେତେବେଲେ ମାଲପୁଆ ବନାଲେ ଏକା ବନାବ। ଗ୍ୟାସ୍ ହାଇ କଲେ କାଣା, ମାଲପୁଆ ପୁଡ଼ିଯିବା ଆଉ ଭିତରଟା ସିଝି ନି ପାରେ। ହେଥିର୍ ଲାଗି ଗ୍ୟାସ୍ ସବୁବେଲେ ଲୋ କର୍ମା ଆଉ ମାଲପୁଆ ବନାମା ଯେ ମାଲପୁଆ ଗୋଲ୍ଡେନ୍ ବି ହେବା ଆଉ ଭଲ୍ ବି ହେବା, ଭିତରଟା ସିଝି ବି ପାରବା। ଇହାଦେକେ ଇଟା ମାଲପୁଆ ଆମର୍ ବନା ସରିଗଲାନ। ଦେଖୁଥିବେ କେତେ ସୁନ୍ଦର ହେଇଛେ ଆମର୍ ମାଲପୁଆଟା ଇଟା। ହ୍ୟାଲୋ ଗାଇସ୍, ଇହାଦେକା ମୁଇଁ ବର୍ତ୍ତମାନ ମାଲପୁଆ ବନେଇ ସାରିନିନ, ଆଉ ମୋର୍ ହଜବେଣ୍ଡ ବି ଆସିଲାନ। ଚାଲ ତାକର୍ ନେ ଟିକେ ଏଛେନ୍ କଥା ହେମା। ଆସ, କଥା ହେମା ଟିକେ। ଜୟ ଜଗନ୍ନାଥ, ନମସ୍କାର। ଆପଣମାନେ କେନ୍ତା ଅଛନ୍? ମାଲପୁଆ କାହା କାହାକେ ଭଲ୍ ଲାଗ୍ସି ଯେ ମତେ ଜଣାବେ। ଲାଇକ୍ କରବେ, ସେୟାର କରବେ, କମେଣ୍ଟ କରବେ ଆଉ ସବସ୍କ୍ରାଇବ୍ କରବେ ଆଉ ମତେ ଜଣାବେ ଯେ ମୋର୍ ଭିଡିଓଟା କେନ୍ତା ଲାଗଲା। କାହାକେ ଭଲ୍ ଲାଗଲା ନିହାତି ମତେ ଜଣାବେ କମେଣ୍ଟରେ। ଜୟ ଜଗନ୍ନାଥ, ରାଧେ ରାଧେ। ରାଧେ। ରାଧେ।